ଫ୍ରେଣ୍ଡସ୍, ସମସ୍ତଙ୍କୁ ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ପୁଣି ଥରେ ଆପଣମାନଙ୍କୁ ସ୍ୱାଗତ ଅଛି ଆମର ଛୋଟିଆ ବ୍ଲଗ୍ରେ। ଆଜି ମୋର ଥିଲା ସିଭିଲ୍ ଟାଉନସିପ୍ରେ କ୍ଲାସ୍। ସକାଳ ଭିଡ଼ିଓ ଆମେ କରି ନି ପାରନୁ, ସେ ଲାଗି। ଏଟା ଟୁନିର ଗଧା ଗଧି ସରଲାନ। ବାବୁ ଦେଖନ୍, ମା କେ ତାକେ ହେଲ୍ପ କରୁଛେ। ଆଜ୍ ବହୁତ ଲେଟ୍ ହେଲା, ମୁଇଁ ସକାଲୁ ଭାଗଲି କ୍ଲାସ୍। ଖରା ଦିନ ବି ହେ, 7 ବଜେ କ୍ଲାସ୍ ଷ୍ଟାର୍ଟ ହେଇଯାଉଛେ, 7-8 ବଜେ ଷ୍ଟାର୍ଟ ହେଇଯାଉଛେ, ତ ଘରୁ ମକେ 7ଟାରେ ହିଁ ବାହାରିକେ ପଡୁଛେ। ଆଜ୍ ସିଆଡ଼ୁ ସିଆଡ଼ୁ ମାର୍କେଟରୁ ଚାଣ୍ଟି ଶାଗ୍ ନେଇକିନା ଆଇଛେଁ। ଚାଣ୍ଟି ଶାଗ୍ କେନ୍ତା ଥାଏ ଜାନିଛୁ ଟୁନି? ଚାଣ୍ଟି ଶାଗ୍ ଆଜ୍ ଏଟା ଫାର୍ଷ୍ଟ ରାନ୍ଧମୁ ଚାଣ୍ଟି ଶାଗ୍। ଆଗରୁ ଥରେ ରାନ୍ଧିଥିନୁ, ଏତେ ଭଲ୍ ନି ଲାଗିଥା। ଦେଖୁଁ କେନ୍ତା ରାନ୍ଧମୁ ଆଉ ଚାଣ୍ଟି ଶାଗ୍ ରେସିପି ଆମେ ଦେଖାମୁ। ପୁରା ଛୋଟ ଛୋଟ ଥାଏ, ଖେତ୍ ଗାରେ ହୁଏ ଏଟା, ଖରା ଦିନରେ ହିଁ ପାଇପାରବ। ଖରା ଦିନେ ହୁଏ, ହଁ। ବହୁତ ଛୋଟ ଛୋଟ ଶାଗ୍ ସେଟା, ଚାଣ୍ଟି ଶାଗ୍ କହନ୍। ହାଲକା କଷା ବି ଲାଗେ ନା, କଷା ଲାଗେ ଆଉ ଟିକେ ଖଟା ବି ଲାଗେ। ଦେଖ, ଟୁକୁ କାମ କରୁଛେ। ଟୁକୁ ତାର କାମ ଲାଗିଛେ। ଯା, ରଖି ଆସବୁ, ଯା ଏଡି। ଯା। ଯା, ରଖିଦବୁ, ଯା। କିଛି ବି କାମ କହିଲେ କରିଦିଏ। ପାରବୁ ତ? ଟୁକୁ। ଠିକ୍ ଅଛି, ଚଲୁନ୍, ଟୁନିର ଗଧା ସରଲାନ। ଚାଣ୍ଟି ଶାଗ୍ ରାନ୍ଧମୁ। ଭାତ ଦାଇଲ ହେଇଯାଇଛେ। ଏଟା ମାର୍କେଟରୁ ଶାଗ୍ ନେଇକିନା ଆଇଛେଁ, ହେଲେ ରାନ୍ଧି ଦେଖୁଁ କହିଛୁଁ। ରାନ୍ଧି ରୁନ୍ଧା କରି କେନ୍ତା ରାନ୍ଧମୁ, କେନ୍ତା ଲାଗୁଛେ ବତାମୁ। ଭିଡ଼ିଓରେ କଣ୍ଟିନ୍ୟୁ ଥିବେ। ମିର୍ଚା ପଲ୍ହା ପକେଇଛେ। ଏତେ ବଡ଼ ବଡ଼ ହେଲାନ। ଗୁଟେ ଗୁଟେ ଏଟା ଚାଣ୍ଟି ଖାଇ ଦେଇଛନ୍ ଯେ କୁକୁଡ଼ା। ଏଟା ଟିକେ ବଡ଼ ହେଇଯାଇଛେ। ଏଟା ପାଲକ୍ ଦେଇଛେ। ଏଟା ପାଲକ୍। ପାଏନ୍ର ଅସୁବିଧା ହେତା। ଚାଷ୍ ହେତା, ହଁ। ଯାହା ବି ଧୁଆ ଧୁଇ ପାଏନ୍। ଟୁକୁ କାଁ କରୁଛୁ? ଟୁକୁ କାଁ କରୁଛୁ ଟୁକୁ? ହେଁ? ଦେଖୁନ୍ ଆମର୍ ମଲି ଫୁଲ୍। ପାଏନ୍ ପାଇଛେ ଖନ୍ ଏଟା ଭଲ୍ ହଉଛେ। ଟୁକୁ ଖାଲି ଏନ୍ତେ ଲାଗିଥାଏ। ଇଏ ତ ବାବୁ, ମୁଁ ଗୋଟେ ପୁଛମା କାଇଁ ଖାଇଥିଲୁ। ଦେଖୁନ୍, ମାର୍କେଟ ଆମେ କାଁ କାଁ ଆନିଛୁଁ। ପଣସ ଆନିଛୁଁ। କେନ୍ ଦିନେ ପଣସ ତରକାରୀ ବନାମୁ ହେଲେ ଦେଖାମୁ ଭିଡ଼ିଓରେ। କାଲ୍ ନି, ଆଜ୍ ନି, କାଲ୍ ନି। ତେନ୍ତୁଳି ଟିକେ ନେଇକିନା ଆଇଛୁଁ। ଏତେ ଜଲ୍ଦି ତେନ୍ତୁଳି ନି ମିଲେ, ସେ ଲାଗି ନେଇନୁ ଆଇଛେଁ, କିଛି ହେଲେ କାମ ଦେବା। ଡୁଡ଼କା। ଆମେ ତ ଡୁଡ଼କା କହେସୁଁ ଏଇଟା। ଆପଣମାନେ କାଁ କହେସନ୍ ଯେ? ଆମେ ସୁନ୍ଦରଗଡ଼ ଆଡ଼େ ସବେ ଡୁଡ଼କା ହିଁ କହେସୁଁ ଆମେ। ଆଇ ଚିଚି। ରହ ନା ବାବୁ। କେନ୍ଟା? କେନ୍ଟା? ହାଁ? ଇଟା କାଣା ଟୁକୁ? ବିଲାତି। କାଁ କେ ବାବୁ କହିଦେ? ହଁ, ବିଲାତି। କହିଦେ। ବିଲାତି। ପାପତ କହୁଛେ ସେ। ବିଲାତି। ଆଉ ଇଟା, ଇଟା, ଇଟା? ଇଟା? ଇଟା କେନ୍ତା ଲାଗେ? ଇଟା କେନ୍ତା ଲାଗେ କହ ତ? ନା? ଦିଅ, ଦିଅ। କାଁଟା ଗୋ? ଆଟା। ଆଟା ହେ। କଲା ଟିକେ ମିଲଲା, କଲା ନେଇନୁ ଆସନୁ। ଆଟା। କଲା କେତେ? 20 ଟଙ୍କା କେଜି ଦଉଛନ୍। ହଁ। ଠିକ୍ ଅଛି। ଜାଣୁଥିଲ। ଆସିଲି। ସରିଗଲା। ସରିଗଲା। ମାର୍କେଟରୁ ଘିନି ପଡୁଛେ କେନ୍ 10 ଟଙ୍କା ବାକି ଆଣିଛେ ମୁଇଁ। ଏ 10 ଟଙ୍କା? ଅଧା କିଲୋ। 20 ଟଙ୍କା କେଜି ଚାଲିଛେ। ଏ ବାବୁ, ନି ଲାଥନ୍। ବିଷ୍ଟୁ କର। ଅଧା କିଲୋ 10 ଟଙ୍କା ଆଣିଲି। ଛୁଇଁକିରି, ଛୁଇଁକିରି ଏନ୍ତା ବିଷ୍ଟୁ। ଲାଥି ଦେଲୁ, ବିଷ୍ଟୁ କରିଦେ ବାବୁ। ଗୁଟେ ହାତେ ଚୁଚ୍, ଗୁଟେ ହାତେ। ବିଷ୍ଣୁ କର, ବିଷ୍ଣୁ। ବିଷ୍ଣୁ କରୁଛେ। ଏନ୍ତା। ଏନ୍ତା। କେନ୍ତା? ଆଉ ଥରେ, ଆଉ ଥରେ। ଆଉ ଥରେ ବିଷ୍ଣୁ ଏନ୍ତା। ଯା ହେରା ଉଣେଇକିରି ଆନ୍ ଇଆଡ଼େ। ଆନ୍ ଏଇଟେ। ବିଲାତିଟା ନା, ବିଲାତି। ହଁ, ହେଟା କୁଲା ରଖିଦେ, କୁଲା ରଖ। ବାସ୍। ଆଉ ଗୋଟେ, ଆଉ ଗୋଟେ, ଗୋଟେ, ଗୋଟେ। କରଲା। ସେଟା କରଲା ହେ ବାବୁ ନା? କରଲା। କରଲା। କାଣା? କରଲା। କହିଦେ। କରଲା, ଟମାଟର, ଆଉ ବିଲାତି ଭି। ଆପା ନାଇଁ। ଆପା ତ ଏଟା। ଏଟା ବାଇଗନ। ଏଟା କାଁଟା କେ? ବା। ରୁକୋ। ଶାଗ କହିସନ୍। ଦେଖୁନ୍। କେନ୍ତା ଲାଗବା? କେନ୍ତା ଲାଗେ? ଗଲା ଥର ଖାଇଥିନୁ ଥରେ। ମୁଇଁ ବି ଏକେ ଜାନ ଭୁଲି ଯାଇଛେ। ଗଲା ଥର ଥରେ ଆଣିଥିଲି। ବହୁତ ଛୋଟ ଶାଗ। ତୁଳିଲେ ବହୁତ ମେହନତ ଲାଗେ ଏଟା। ପୁରା ତଲେ ଏନ୍ତା ଏନ୍ତା ହେଇଥିବା ଜାନିଛ ନା? ଏନ୍ତା ଏନ୍ତା ଲଟକି ଥିସି। ଆମେ ବି ଛୋଟ ଥିନୁ ଘନେ, ଥରେ ଦୁଇ ଥର ଆନିଛୁଁ ଖେତରୁ। ବହୁତ ମେହନତ ଲାଗେ ତୁଡ଼ିକ୍ ଲାଗି। ହେଲେ ଏଟା ମିଲଲା ଖନେ ଚଲ ନେଇ ଆସୁ। ଢେଟିକିରେ ଖଣିକ୍ ପଡ଼ବା କି କେନ୍ତା? ଯେନ୍ଟା ବେଶୀ ଟାଇଟ୍ ଅଛେ ସେଟା ଖଣି ଦେବୁ। ହେଲା, ଟାଇଟ୍ ଯେନ୍ଟା ଲାଗୁଛେ ସେ ବାଗି। ଏତେ ମେହନତ କରଲେ ତ ଏଖେନ୍। ଏଟା ଶାଗଟା ହିଁ ସେନ୍ତା ମେହନତି ଶାଗ ହେ। ତୁଡ଼ିକ୍ ଲାଗି ବି ମେହନତ ଲାଗେ। ସଫା କରି ଲାଗି ଟିକେ ମେହନତ ଲାଗବା ଆଉ। କିନ୍ତୁ ଭଲ୍, ଦେହ ଲାଗି ବହୁତ ଭଲ୍। ଠିକ୍ ଅଛେ, ଟୁନି ରାନ୍ଧବା ଚାଣ୍ଟି ଶାଗ। କେନ୍ତା ରାନ୍ଧବା ଆମେ ଦେଖାମୁ। ଚାଣ୍ଟି ଶାଗ ବାଛିରେ ଲାଗି ପଡ଼ିଛନ୍ ସଭିଏଁ। ଟୁକୁ ବି ବାଛୁଛେ। ଟୁକୁ ବାଛି ପାରୁଛେ ନା? ଦେଖା, ଏଦେ ଟୁକୁ ବି ବାଛୁଛେ, ଦେଖି ପାରୁଥିବେ। ଠିକ୍ ଅଛେ, ଟିକେ ସଫାସୁଫି କରୁଁ, ବାଛି ନଉଁ, ତାପରେ ରାନ୍ଧମୁ। ଏନ୍ତେ ଦେଇ ଦଉଛେ। କାଟସନ୍ ତ। ଏ ନି ଫିକ୍, ନି ଫିକ୍ ବେଟା। ଚାଲୁନ୍ ଫଟାଫଟ ଚାଣ୍ଟି ଶାଗ ରାନ୍ଧମା। ଦେଖ, ଧୁଇ ଧୁଆ ଦେଇଛେ, ବାଇଗଣ କାଁ ଦେଇଛେ, ବାଇଗଣ, ବିଲାତି। ବିଲାତି ଗୁଟେ। ଡାଇରେକ୍ଟ ରାନ୍ଧବି କେନ୍ତା? ହଁ ତ ରାନ୍ଧମା, ସିଝିଲେ ହେଲା। ପାଞ୍ଚ ଫୁଟନ ଆଉ ମିର୍ଚା ଦେଇ ଦେଇଛେ, ମେଥିନ୍ ଦିନା କରି ଦେଇଛେ। ପିଆଜ ଦେବି। ବେଶୀ ନି। ନୁନ୍ ହଳଦୀ। ହାଲକା ଦେଇଛେ। ନୁନ୍ ବି ଦଉଛେ, ହଳଦୀ ବି ଦଉଛେ। ଟିକେ ନା ଟିକେ ଦେବାର କଥା ହଳଦୀ। ଦେଖୁନ୍, ଆମର ଚାଣ୍ଟି ଶାଗ ରେଡି ହେଇଗଲା। ଦେଖୁନ୍, ଆମର ଚାଣ୍ଟି ଶାଗ ରେଡି। ଆମେ ଏଇ ଟାଇପ୍‌ର ଚାଣ୍ଟି ଶାଗ ରାନ୍ଧନୁ। ଆପଣମାନେ ଯଦି ଆପଣମାନେ ଚାଣ୍ଟି ଶାଗ ଖାନ୍, କେନ୍ତା ରାନ୍ଧନ୍, ଜରୁର ବତାବେ। ଠିକ୍ ଅଛେ, ଏଖେନ୍ ଖାନା ପିନା ଖାଇମୁ, ଖାଇ ସାରିଲା ପରେ ଭିଡ଼ିଓ ବନା ହେବା। ଦେଖୁନ୍, ଖାନା ପିନା ଚାଲିଛେ। ଟିଟୁ ଆଉ ଟିଟୁର ବାପାର। ଶାଗ୍ କେନ୍ତା ଲାଗୁଛେ? ଚାଣ୍ଟି ଶାଗ୍ ଭଲ୍ ଲାଗୁଛେ। ଏଟା ବର୍ଷରେ ଥରେ ମିଲେ ନାଇଁ ଲାଗି ଆନିକିନା ଖାଇଦଉଁ ଆମେ। ଗଲା ବର୍ଷ ଥରେ ଆନିଥିଲୁ, ଆଉ ଏ ବର୍ଷ ଟିକେ ଆନିଛୁଁ। ଟିଟୁ, କେନ୍ତା ଲାଗୁଛେ ବେଟା? ଭଲ୍ ଲାଗୁଛେ। ଠିକ୍ ଅଛେ, କଥା ଖାଇସାରନ୍। ଦେଖିପାରୁଥିବେ, ଘଡ଼ଘଡ଼ି ଚଡ଼ଚଡ଼ି ହଉଛେ, ବିଜଲି ମାରୁଛେ। ଭିଡ଼ିଓକେ ଆମେ ଏଇଠି ରଖୁଛୁଁ। ଜୟ ଜଗନ୍ନାଥ, ଜୟ ମା ସମଲେଇ। ପୁଣି ଦେଖା ହବ ନେକ୍ସଟ ଭିଡ଼ିଓ। Bye bye.